ତ ଦେଖୁନ୍ ଆଜ୍ଞା, ଇଟା ସେ ଭାଲୁ ଡୁଙ୍ଗରି ମୁଡ଼ା। ତ ଦେଖୁନ୍, ମୁଇଁ ଯେତେବେଲେ ସୁଟିଂ କରିଥିଲି ଆଗରୁ, ତ ଆମର୍ ଚ୍ୟାନେଲ୍ରେ ଭିଡ଼ିଓଟି ମୁଇଁ ଦେଇଥିଲି ଭାଲୁ ଡୁଙ୍ଗରି ମୁଡ଼ାର। ତ ଦେଖୁନ୍, ଇଟା ଆଉ ଥରେ ଫେର୍ ଥରେ ଇଟା ସୁଟିଂ କରୁଛେଁ, ଦେଖୁନ୍, ଦେଖିପାରୁଥିବେ। ତ ଯେତେବେଲେ ମୁଇଁ ସୁଟିଂ କରିଥିଲି, ପାଏନ୍ ନି ଥାଇ, ଏତ୍କି ପାଏନ୍ ନି ଥାଇ, ବହୁତ ପାଏନ୍ କମ୍ ଥିଲା, ଆଉ ବର୍ଷା ବି ନି ହଉଥାଇ ହେ ଟାଇମ୍କେ। ତ ଇହାଦେ ବହୁତ ଜୋରରେ ବର୍ଷା ହେଲା ଆଉ ପାଏନ୍ ଦେଖୁନ୍, ଇଟା କେନ୍ତା ପୁରା ପୁରି ଯାଇଛେ ସବୁ ଆଡ଼କେ। ଦେଖୁନ୍, ଦେଖିପାରୁଥିବେ। ତ ମୁଇଁ ଆର୍ ଟିକେ ତଲକେ ଯାଉଛେଁ, ଦେଖେଇଦେମି, ଭିଡ଼ିଓରେ ଲାଗି ରହିଥନ୍। ଦେଖୁନ୍, ପାଏନ୍ ଦେଖୁନ୍, ଇ ଜାଗାନ ଯେନ୍ଟାକି ଛେଲ୍ ମେଢ଼ି ଗେଦା ମୁର୍ ଚରୁଥିଲେ, ପାଏନ୍ ମୁଟେ ନି ଥାଇ। ଆଉ ପାଏନ୍ ଦେଖୁନ୍ କେନ୍ତା ପୁରା ପୁରି ଯାଇଛେ। ତ ମୁଇଁ ପାଖ୍କେ ନେଇକରି ପୁରା ଜିରୋ ପଏଣ୍ଟ ପାଖ୍କେ ନେଇକରି ଦେଖେଇ ଦଉଛେଁ। ତ ଦେଖୁନ୍, ମୁଇଁ ବର୍ତ୍ତମାନ ଇଟା ପୁରା ପଲେଇଛେଁ, ଯେନ୍ଟାକି ମୁଡ଼ା ଭିତରକେ ପୁରା ପଲେଇଛେଁ। ଆଉ ଦେଖୁନ୍, ଇଟା ଭାଲୁ ଡୁଙ୍ଗରି ମୁଡ଼ା। ତ ଭାଲୁ ଡୁଙ୍ଗରି ଦେଖୁନ୍, ଦେଖିପାରୁଥିବେ, ଡାଲ୍ ପତର୍ ପୁରା ଛେକି ଦେଇଛେ। ତ ହେଟାକେ ଭାଲୁ ଡୁଙ୍ଗରି ବୋଲି କହେସନ୍। ତ ଖରା ମାସେ ଯଦି ଡାଲ୍ ପତର୍ ଝଡ଼ି ଯାଇଥିବା ବଏଲେ ମୁଇଁ ଯାଇକରି ସୁଟିଂଟେ ଦେଖେଇଦେମି, ଭାଲୁ ଡୁଙ୍ଗରିକେ ପୁରା ଗଲି ଗଲି ଯାଇକରି ଦେଖେଇଦେମି। ଆମର୍ ଚ୍ୟାନେଲ୍ରେ ଜୁଡ଼ି ରହିଥନ୍, ବେହେରା ବାବୁ ପ୍ରଡକ୍ସନ୍ ୟୁଟ୍ୟୁବ୍ ଚ୍ୟାନେଲ୍। ତ ଦେଖୁନ୍ କେନ୍ତା ଗଛ୍ ଗୁଟେ ଅଛେ, ତ ଗଛ୍ ଅଧା ମରିଯାଇଛେ ଆର୍ ଅଧା ଏଟା ପାଆଁଲିଛେ, ପଥରଟେ ବି ଅଛେ। ତ ଆମର୍ ଚ୍ୟାନେଲ୍କେ ନୂଆ ଦେଖୁଛନ୍ ବୋଲେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍। ଆଗ୍କେ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ବହୁତଟେ ଆସ୍ବା। ତ ସେୟାର ବି କରିଦଉନ୍ ଟିକେ ଭିଡ଼ିଓକେ। ଆର୍ ଜୁଡ଼ି ରହିଥନ୍ ଆମର୍ ଚ୍ୟାନେଲ୍ରେ, ଆଗ୍କେ ବହୁତଟେ ଭିଡ଼ିଓ ଆସ୍ବା। ଆର୍ ଦେଖୁନ୍, ଚାରିତରା କେନ୍ତା ଶାଗୁନ୍ ବନା ଅଛି। ଦେଖୁନ୍, ଶାଗୁନ୍ ଗଛ୍ ମାନେ କେନ୍ତା ଲାଗିଛେ। ତ ମୁଇଁ ଯାଉଛେଁ। ତ ଦେଖୁନ୍ ଆଜ୍ଞା, ଶାଗୁନ୍ ବନା ବି କେନ୍ତା ଲାଗିଛେ ଭାଲୁ ଡୁଙ୍ଗରି ପାଖେ ପାଖେ। ତ ଦେଖୁନ୍, ଦେଖିପାରୁଥିବେ, ଶାଗୁନ୍ ଗଛ୍ ଧାଡ଼ିକେ ଧାଡ଼ି, ଧାଡ଼ିକେ ଧାଡ଼ି ଲାଗିଛେ। ଦେଖୁନ୍, ଦେଖିପାରୁଥିବେ, ସବୁଆଡ଼େ ଶାଗୁନ୍ ଗଛ୍, ଯେହିଁ ଦେଖିଲେ ଶାଗୁନ୍ ଗଛ୍, ଚାରିତରା ଏକା ଶାଗୁନ୍ ଗଛ୍। ଆର୍ ଶାଗୁନ୍ ଗଛ୍ ଚାରିତରା ଅଛେ, ଆର୍ ମଝାରେ ଯେନ୍ଟାକି ଭାଲୁ ଡୁଙ୍ଗରିର ଇ ମୁଡ଼ା ଅଛେ। ମୁଡ଼ା ବୋଲି କହେସନ୍ ଆମର୍ ଗାଁ ଗହଲି ଲୋକମାନେ। ଇଟା ପୋଖରୀ, ବନ୍ଧ, ଆପଣମାନେ ଯେନ୍ଟା ବୁଝୁଛନ୍ ସେଟା ଏ। ଦେଖୁନ୍, ଆମର୍ ଚ୍ୟାନେଲ୍ରେ ଜୁଡ଼ି ରହିଥୁନ୍, ଆଗ୍କେ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ବହୁତଟେ ଆସ୍ବା। ଚାରିତରା ଶାଗୁନ୍ ବନା ଅଛି, ଆଉ ଇଟା କେନ୍ତା ପୁରା କାଙ୍କର୍ ଲାଗୁଛେ। ତାର୍ ପତର୍ ଦେଖୁନ୍, କେଡ଼େ କେଡ଼େ ପତର୍ ଯେ, ଶାଗୁନ୍ ପତର୍। ତ ବହୁତ ଛାରା ଅଛି, ବହୁତ ଥଣ୍ଡା ଲାଗୁଛେ ଭିତର୍। ଖରା ମାସେ ବି ଏତ୍କି ପତର୍ ନି ଥାଏ, ଯେନ୍ଟାକି ଇଟା କାର୍ତ୍ତିକ୍ ମଗଶିର୍ ମାସେ ଏନ୍ତା ପତର୍ ମାନେ ଆଏସି, ଯେନ୍ ଚୈତ୍ ବୈଶାଖ ମାସେ ଝଡ଼ି ଯାଏସି ଇ ପତର୍, ଶାଗୁନ୍ ପତର୍। ଦେଖୁଥୁନ୍ ଭିଡ଼ିଓକେ ଆଗ୍କେ।